ତ ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ସବୁ ଭଲ୍ ଥିବ, ମୁଇଁ ବି ଭଲ୍ ଅଛି। ତ ଆର୍ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ। ତ 2 ଦିନ ହେଲାନ ବ୍ଲଗ୍ ଫ୍ଲଗ୍ ବନେଇ ନି ପାରୁଥି, ପାଏନ୍ ବର୍ଷା ଲାଗି ଘରୁ ଟିକେ ବାହାରି ନି ହଉଥି, ବାହାର ଆଡ଼େ ଯାଇ ନି ହଉଥି। ତ ଆଜକା ଟିକେ ବନେଇଛେଁ ପାଏନ୍ ବର୍ଷାର, ଦେଖୁଥିବ। ବନ୍ଧ ପୁରିଛେ କେତେ ଦେଖାମି, ସବୁ ଦେଖାମି ଇନ। ପାଏନ୍ କେତକର୍ ଆସିଛେ ଆମର୍ ଆଡ଼େ। ଚାଲ। ଏଟା ଡୁଲି ଡୁଲା ପୁରି ଯାଇଛେ, ଦେଖ କେତକର୍ ପାଏନ୍ ଆସିଛେ ପୁରା। ପୁରା ଲଗାତାର ଆଜକା ପାଏନ୍ ଆସିଛେ ଏଇଟା। ବନ୍ଧ ପୁରା ପେକ୍ ହେଇଗଲାନ ପାଏନ୍। ଜର୍ କେନ୍ତା ଯାଉଛେ, ଯେଇ ନି ହେବାର୍ ନ। ଜର୍ ଦେଖାମି ଆଗକେ, ଚାଲ। ତ ଏଇଟା ଦେଖ ସେ ଜର୍। ସକାଲେ ବହୁତ ପାଏନ୍ ଯାଉଥିଲା, ଏଛେନ୍ ଟିକେ ନି ଯିବାର୍ ନ। ଆଠେ ଗାଁ ନୁ ଓଭର ଯାଉଥିଲା। ତ ଆଗକେ ଝୁରି ମାନେ ମାରସନ୍, ଲୋକମାନେ ଝୁରି ମାନେ ମାରି ଆସନ୍। ପୁରା ବହୁତଟେ ଇଥି ଝୁରି ଯାସି, ଚକସି। ଡ୍ୟାମ୍ ଗୁଟେ ଅଛେ ବାଟ, ପିଙ୍ଗଲମୁଡ଼ା ଡ୍ୟାମ୍ ବୋଲସନ୍। ଦେଖ, ପୁରା ବହୁତ ପାଏନ୍ ଯାଉଛେ ପୁରା। ଦେଖ। ଯେଇ ନି ହବାର୍ ନାଇଁ। ଏ ଦେଖ, ପୁରା କେନ୍ତା ଅବସ୍ଥା ହେଇଛେ। ନା ସଲିକରି ପଡ଼ବେ ବି ଲୋକ୍। ତ ପାଏନ୍ ଟିକେ ଟିକେ ବହୁତ ଆସୁଛେ, ବ୍ଲଗ୍ ଫ୍ଲଗ୍ ବନେଇ ନି ପାରବାର୍ ଇହାଚୁ। ତ ହେତ୍କି ଥିଲା ଆଜିର୍ ବ୍ଲଗ୍, ବାଏ।